ସମସ୍ତଙ୍କୁ ନମସ୍କାର। ମୁଇଁ ହଉଛେ ମା ବୀଣାପାଣି ମହିଳା ରାଧା ରିଙ୍କି ବାଗ। ତ ଫ୍ରେଣ୍ଡ ମାନେ, ଆଜି ମୋର୍ ପ୍ରୋଗ୍ରାମ ଅଛେ ସୁନ୍ଦରଗଡ଼ ପାଖେ ବାବୁକଲ୍ଲା। ତ ଯେତେ ବି ମୋର୍ ଫ୍ରେଣ୍ଡ ମାନେ ଅଛନ୍, ମା ବୀଣାପାଣି ଦଣ୍ଡ ନୃତ୍ୟକେ ସପୋର୍ଟ କରୁଛନ୍, ସପୋର୍ଟ କରି ଆସିଛନ୍, ତ ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ, ବାବୁକଲ୍ଲା ଗ୍ରାମକେ ଦେଖି ଆସୁନ୍। ସମସ୍ତେ ବହୁତ ମସ୍ତି କର୍ମା, ଏନ୍ଜୟ କର୍ମା, ବହୁତ ଢେର ସାରା ଏନ୍ଜୟ କର୍ମା। ତ ଫ୍ରେଣ୍ଡ, ସୁଶୀଲ ଦା, ସୁଶୀଲ ଭାଇ। ଏବେ ଦେଖୁନ୍ ଆମର୍ ଧୁତି। ହାଏ। ଏବେ ଦେଖୁନ୍ ଆମର୍ କୃଷ୍ଣ, ଯେନ୍ଟା କି ସୁଶୀଲ ନାଥ। ହାଏ କରୁଛି, ଛୁଆକେ ଦେଖା ରେ। ଇଆଡ଼େ ଦେଖୁନ୍ ଆମର୍ ମାଷ୍ଟର। କହିଦିଅ କିଛି। ଆପଣମାନେ କାଟମା କହ। ହାଏ ଫ୍ରେଣ୍ଡ, ନମସ୍କାର। ସମସ୍ତେ ଆସୁନ୍, ଏନ୍ଜୟ କରୁନ୍। ବାବୁପାଲି ଗାଁରେ ଏଟା ଆମର୍ ପ୍ରୋଗ୍ରାମ ଆମର୍ ପ୍ରୋଗ୍ରାମ ଚାଲିଛେ। ମାନେ ଆସୁନ୍, ସମସ୍ତେ ଦେଖମା, ଏନ୍ଜୟ କର୍ମା। ଆଉ ଆମର୍ ମୁଇଁ ନିଜେ କ୍ୟାସିଓ ମାଷ୍ଟର। ରିଙ୍କି ବାଗ ଅଫିସିଆଲ ଚ୍ୟାନେଲକେ ସବସ୍କ୍ରାଇବ କରୁନ୍। କମେଣ୍ଟ ମାଧ୍ୟମରେ ଜଣାଉନ୍ କେନ୍ତା ଲାଗୁଛେ ଭିଡିଓଟା, ଆମର୍ ଦଣ୍ଡଟା। ସିଆଡ଼େ ଦେଖୁନ୍, ଯେନ୍ଟା କି ଆମର୍ ସୁପରହିଟ୍ ନିଶାନ ବାଲା। କହିଦିଅ ଭାଇ ତମର୍ ନାଁ। ନମସ୍କାର, ସୁନୀଲ। ସୁନୀଲ ତାଣ୍ଡି କହ। ତାଣ୍ଡି। ସୁନୀଲ ତାଣ୍ଡି। କହିଦିଅ। ନମସ୍କାର ଭାଇମାନେ, ସବେ ଆସବେ। ଆଉ ମୋର୍ ଭାଇ ତାକର ବାଜନା କେନ୍ତା ଲାଗୁଛେ ଯେ ଟିକେ କମେଣ୍ଟ ମାଧ୍ୟମରେ ଜଣାବେ।